ତମେ ଇଜ୍ଜତ କର। ଓ। ଏ ଭାଇ। ଗୁରେ ହେଇକିନା ଖାଇବା। ଗୁରେ ହେଇକିନା ଖାଇବା। ଗୁରେ ହେଇକିନା ନାଇଁ। ସବେ ଦେଖ, ହଁ, ସବେ ଦେଖ। ଏ, ଆବ ଖରାପ କାମ କରୁଛି। ହାତଟା ପୁଣି ମା, ମୋ ସାର୍, ପେନ୍ ଖରାପ, ସାର୍ ଖରାପ। କିରା ହୋ ରା। ମାର। ଅଣ୍ଡା ମାର ବାଜୁ। ତ ଗାଧି ଗୁଧା କିନା ମୁଇଁ ହେଇଯାଇଛେ ନ ରେଡ଼ି, ଆଇଜ୍ ଯିବି ମୁଇଁ କଲେଜ। ଆଉ ଜଣକର୍ ଡାକବାର୍ ଅଛି ଯେ ତାକେ ମୁଇଁ ଡାକବି ନ ତିଲେ ବୁଣି ନେ, ତାକେ ଏଖେନ୍ କଲ୍ କରିଦେବି ଆଉ ଡାକିଦେବି। ଆସବା ହେଲେ ଯିବା ମୋର୍ ସାଙ୍ଗେ, ନି ହେଲେ ବାଏ ବାଏ ଟାଟା। ଆମର୍ ବାର୍ ଜୁଆକେ ଦେଖବ କିଏ ଆଇଛେ। କେନା କାଇଁ ନବୁ, କାଇଁ ନବୁ, ହେଁ? ଆଉ ବାଇକ୍ଟା ମୋର୍ ବାହାରେ ଅଛେ, ଚାବି ପାସରି ଦେଲି। ଇ ସାର୍ଟ ନେ ଯିବି ଭାବୁଥିଲି, ଲେକିନ୍ କଲେଜ ସାର୍ଟଟା ପିନ୍ଧିଦେବି ଆଉ ଯିବି। କାଏଁ ବୋଇଲେ ଇ ସାର୍ଟ ପିନ୍ଧିକିନା ଯିବି ହେଲେ ଟିକେ ଭଲ୍ ନି ଲାଗେ। କଲେଜ ସାର୍ଟଟା ପିନ୍ଧିଲେ ଟିକେ ଷ୍ଟୁଡେଣ୍ଟ ଫିଲ୍ ହେସି ନା, ବୋଇଲେ କଲେଜ ସାର୍ଟଟା ପିନ୍ଧିଦେମା। ପହଞ୍ଚି ଗଲି ମୁଇଁ ଗୈଲୋ ଘାଟି, ଯେନ୍ଟାକି କୈଲାସ ଘାଟି କହେସନ୍, ଗୈଲୋ ଘାଟି ବି, କୈଲାସ ଘାଟି ବି। କଲେଜରେ କାମ ସରିଗଲା, ମୁଇଁ ବାହାରି ପଡ଼ଲି। ଆଉ ଏଖେନ୍ ଗୁଟେ ସାଙ୍ଗର ବାର୍ଥଡେ ଅଛେ, ସେ ମନ ଭାଇକୁ ଭେଟବି ହେଲେ ଯିବି ସାଙ୍ଗେ, ନାଇଁ ହେଲେ ଦେବଗଡ଼ ଯିବାର ଅଛେ ପଞ୍ଜାବ ବ୍ୟାଙ୍କ KYC କରିକି। ତ ଚାଲୁନ୍, ଆକାଉଣ୍ଟ ତ ଦେଇକି ନାଇଁ। ପିଲାମାନେ ଟାକିଛନ୍ ଡ୍ୟାମ୍ ଥି, ମତେ ଯେ ବାର ବାର କଲ୍ କରୁଛନ୍, ଗାଡ଼ି ସ୍ପିଡ୍ ଏତ୍କି ନେ ଗଲେ ବି ନି ପହଞ୍ଚି ପାରବାର୍। A few moments later. Siddharth ଭାଇ। Happy birthday. Thank you, thank you, thank you. Happy birthday, ଭାଇଜାନ। Thank you. तो अभी कटबा केक। ब्लॉग नहीं आएगा। आएगा, मेरी तरफ से आएगा। आज मेरी दोस्त की चैनल पर पड़ेगा। पड़ेगा। ଆମର ଇଟା ହଉଛନ୍ ଆଜ୍ ବର୍ଥଡେ ବୟ। ପଛରେ ତମେ କିରା ହସୁଛ ହୋ? ଆଉ ବୁଲେନ୍ ତ ଫୁଟାବାଲି ପୁରା ରେଡ଼ି ହେଇକିନା। ଅବିକା ହଁ, ମୁଇଁ ଫଟୋଗ୍ରାଫର ହେଲା। ଆଖିରେ ବି ମାରବ? ଆଖିରେ ନାଇଁ ମାରବ। ନାଇଁ। ଇସ୍। Happy birthday to you. Photo, photo ଦିଅ। ଇସ୍। ଆଜି ଭାଇଜାନର ବର୍ଥଡେ ମାନେ ପୁରା ଭଲସେ। ଏଟା କି ହୋ, ସ୍ପାଇଡରମ୍ୟାନ କି? ଆମର ନାଇଁ। ନାଇଁ ମାର, ହେଲା। ପୁରା ଭଲସେ ରୁହ। ଏ ବେଶୀ ନା। ଇଦି ଶୁଣ। କହିଦେ, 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 କହିଦେ। ମା, ମୋ ସାର୍, ପେନ୍ ଖରାପ, ସାର୍ ଖରାପ। କିରା ହୋ ରା। ବାଜୁ ମାର। ଅଣ୍ଡା ମାର ବାଜୁ। ସିଧା। ମତେ ବି ହେଇଗଲା। କି ମାଡ଼ ବେ? ଶଳା ମାଡ଼, ଅଣ୍ଡା ମାଡ଼, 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 ଅଣ୍ଡା ମାଡ଼। ବେସ୍, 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 ଆଉ ଟିକେ, ଆଉ ଟିକେ, ଆଉ ଟିକେ। ବେସ୍। ବସ୍ ଭାଇ। ହଁ, କିଛି ତମେ ଦେଖ ନାଇଁ, ତମେ ଦେଖ ନାଇଁ। ମୋ ସାର୍ଟଟା ପୁରା ଖରାପ ହେଇଗଲା। ଶୁଣ, ଦେଖ। ମୁଁ ସ୍ପାଇଡରମ୍ୟାନ। ଭାଇଚାରା ରଖବାର୍ ଲାଗି ଚାହୁଁଛ ହେଲେ ଗଲେ ମିଲ ଯାଅ। ସାବାସ୍। ଭାଇ, ତମେ ତ ଆଜି ଟିକେ ଅଲଗା ପ୍ରକାର ଦିଶୁଛ। ଭାଇ, ଆଉ ତମେ ନାଇଁ କୁହ। ଇଏ କଣ? କଣ ହେଇ ହବ? ଏ ତମେ ସ୍ପାଇଡରମ୍ୟାନ କି ଆଜି? ଆଜି ତମର ଏଠି କିରା ହେଇଛି? ପୁରା ଉଡ଼ି ଯାଏଗା। ତମେ ଭାବୁଥିଲ ପୁରା ଫେସ୍ଟା ପୁରା ବଢିଆ ଦିଶବ କହିକିନା, ଫଟୋଟା ହେଭି କହିକିନା। ନାଇଁ, ନାଇଁ। ଯେ ଶୁଣ ହୋ, ବାର୍ଥଡେଟା ତମର ନା ତାକର? ହେଁ? ଦୁହିଁଙ୍କ ଯାକର ମାନେ ତମ ଗାଲଟା ଟିକେ ଭଲସେ ହେବ ନା ଆଉ। ଭାଇ, ଆଉ ନାଇଁ ଦିଅ। ତମକୁ ବି ହେବ ହୋ। ହେଭି, ହେଭି ନା, ରୁମ୍ ଖୋଜୁ ଗୋଟେ। ଆଉ ତୁମେ କିରା ହୋ? ଏମିତି ନାଇଁ, ଟିକେ ଟିକେ ଲାଗ। ଟିକେ, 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 ନାଇଁ, ନାଇଁ, ଟିକେ। ନାଇଁ ହେଲେ ମୁଇଁ ଛାଡ଼େ, ଦେଖ, ମାରିଦେବି ପଛାଡ଼େ। ଟିକେ, ଟିକେ। 12 seconds later. Birthday boy, birthday boy ଆମର। ତମେ ପଛାଡ଼େ ଡାକ କି ଆଗଡ଼େ? भाई, मेरे भाई को Happy birthday, brother. ଇଆଡ଼େ ପଥର ଅଛେ, ଇଆଡ଼େ କାହିଁକି ଘାଇ ଅଛେ। ଜୟ ଶ୍ରୀ ରାମ। ହେଇଯିବ। ସୁପର ହିଟ୍ ମାରଲେ ନା? ନାଇଁ, ସୁପର ମାରଲେ। କିଏ ସୁପର ହିଟ୍? Super hit. ଗଜବ। କେନ୍ତା ଲାଗଲା? ये बढ़िया था गुरु। ଆରେ ବଚ୍ଚା, ବଚ୍ଚା, ନାଇଁ ଶୁଣ। ଏଟା ରେ। ଗାଇଡ୍ ଦେଲ ତମେ? ହଉ ଆଉ, ତାଙ୍କ ଷ୍ଟିଲ୍ ବଡି ଦେଖେଇଦେଲେ ଆଉ। ପିଲାମାନେ ସବୁ ଗାଧଉଛନ୍, ମୁଇଁ ଚାଲଲି ଉପରକେ। ସେଠି ଆମର ସାମାନ ଗା ଅଛି। ଯଦି କିଏ ଧରଲା ବେଲେ ମୋବାଇଲ ବି ଅଛେ, ଯାହା ସବୁ କିଛି ସବୁ ରଖା ହେଇଛେ ସାମାନ। ତ ସେମାନେ ତ ଗାଧଉଛନ୍ ସେନେକା। ଗାଧେଇକିନା ଆସିଲେ ସାମାନ ଏନେ ସବୁ ଭରିଛେ। ମୋବାଇଲ ଅଛେ, Coca Cola, Pepsi, Thums Up ଅଛେ। ସାଡ଼େ ମୋବାଇଲଟା କେନ୍ତା ମଡ଼ିଛନ୍ ଦେଖ, ହେନେ ମୋବାଇଲଟେ ପଡ଼ିଛେ। ତ ଧୁଇ ଧୁଆ ହେଇକିନା ଫ୍ରେଶ୍ କରିଦେଲି ମୁହଁକେ। ହେଲେ ବି ତେଲିଆ ତେଲିଆ ଲାଗୁଛେ। ସୁନ୍ଦର ତ ଦିଶୁ। ଇଟା କାଣା? ନୋ। ଧର, ତମ ବାର୍ଥଡେ ଆଜି ନା, ମୁଁ ମୁଠା, ନାଇଁ ହୋ, ନାଇଁ, ନାଇଁ। ନାଇଁ, ଦେଖ। ନାଇଁ ହୋ, ନାଇଁ ହୋ, କହିଦିଅ, କହିଦିଅ। ନାଇଁ, ମୁଁ ମିଠା। ନାଇଁ, ନାଇଁ, ତମେ ମୁଁ ମିଠା। ନାଇଁ, ନାଇଁ, ମୁଁ ମିଠା କରିଦିଅ। ହାତଟା ପୁଣି, ମୁଁ ଖୁଏଇବି। ହେନ୍ତା, ହେନ୍ତି ହେଲେ ନାଇଁ। ଖୁଏଇବି, ଖୁଏଇବି, ଖୁଏଇବି। ଓ। ଏ ଭାଇ। ଗୁରେ ହେଇକିନା ଖାଇବା। ଗୁରେ ହେଇକିନା ଖାଇବା। ଗୁରେ ହେଇନା ନାଇଁ। ସବେ ଦେଖ। ହଁ, ସବେ ଦେଖ। ଏ, ଆବୁ ଖରାପ କାମ କରୁଛେ। ହାତଟା ପୁଣି କାଇଁ ଧରୁଛ? ଖୁଏଇବି ହୋ ଭାଇ, ମୁଁ। ଧର, ଧର। ହଁ, କହ, କହ, କିଛି ନାଇଁ। ଆଉ ମୁଁ ମିଠା କରାମୁ ନା ଆଉ। ତ ବାର୍ଥଡେଟା ଆଜି ମଜା କରବୁ କି ତମ ସହିତ? ପହେଲା କିଏ ଖାଇଲା? ଆମେ ଖାଇଦେଲା ନା, ପହେଲା ସେମାନଙ୍କୁ ଖୁଆବା କଥା। ଛିଡ଼ିଗଲା। ବାର୍ଥଡେ କେକ୍ କାଟି ସାରଲେ, ସବୁ ରେଡ଼ି, ପିନ୍ଧି ପୁନ୍ଧା କିନା ରେଡ଼ି ହେଇଗଲେ ପିଲା। ତ ସେମାନେ ଯିବେ ତାଙ୍କର୍ ଘର୍, ଆମେ ଯିମୁ ଆମର୍ ଘର୍। ମୁଇଁ ଟିକେ ଦେବଗଡ଼ ନେକି ବି କାମ ଅଛେ, ପଞ୍ଜାବ ବ୍ୟାଙ୍କ, ତ ମୁଇଁ ଦେବଗଡ଼ କି ଯିବି। ତ ମନ ଭାଇ ଗାଡ଼ି ବୁଲାଲେ। ଭାଇ ଜଲଦି ଯା ଭାଇ। ହାତ ହୁତା ବାହାର ପକେଇବ ନାଇଁ କି, ଦେଖିବୁ ନାଇଁ। ହାତ ବାହାର ପକେଇବ ନାଇଁ। ପଛ ପିଲାଟା ପଡ଼ିଗଲେ ଚଳବ ହେଲା। ବାଏ, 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 ବାଏ। ଆରାମ ସେ ପୁରା। ତ ସାଙ୍ଗମାନେ ପଲାଲେ। 6.5 hours later. ଦେବଗଡ଼ନୁ ବାହାରି ପଡ଼ଲି ଏଖେନ୍, କାମ ସରିଗଲା। ତ ସାଙ୍ଗଟେ ଟାକିଛେ ଆଗରେ, କହୁଛେ କି ଯାଉଁ କହିକିନା। କିଏ ଟାକି ଦେସି। ଦେବଗଡ଼ନୁ ଏଖେନ୍ ବାହାରୁଛେଁ, 2 ବଜୁ ଆଇଥିଲି, 5:30 ହେଇଗଲା। ବ୍ୟାଙ୍କ କାମ ଥିଲା ତ KYC ଆଜ୍ ଭଲ୍ ହେଇଛେ, କାଏଁଯେ ବୋଇଲେ ନୂଆ ପ୍ରୋଗ୍ରାମ ଯେନ୍ ସ୍କଲାରସିପ୍ ମିଲୁଛେ, ସେଥିର୍ଲାଗି ବୋଲି ଆଜ୍ ଇନ କାମ କରିକେ ଲାଭ। ଅନଲାଇନ୍ ପାସବୁକ୍ ବନ୍ଦ ଅଛେ ବୋଇଲେ ପଇସା ନି ପଡ଼େ, ଆର୍ 9000 ଟଙ୍କା କିଏ ଛାଡ଼ବା? ତ ଖାନା ପିନା କିଛି ନି, ଚେହେରା ବି ଡାଉନ୍ ହେଇଗଲାନ। ଏଖେନ୍ ଖାଇନି, ଘରକେ ଗଲେ ସିଧା ଖାଇବି। ଆଉ ଆଗାଡ଼େ ତ ପୁଲିସ୍ ଛେକୁଛନ୍, ସେଥିର୍ଲାଗି ନେ ଟାକିଛେ। ଟାକିଛେ ମାନେ କିଏ ଗୁଟେ, ସେ ସାଙ୍ଗ ଗୁଟେକେ ଫୋନ୍ କରିଥିଲି, ସେ ହେଲମେଟ୍ ଆନି ଦଉଛେ। ହେଲମେଟ୍ଟା ଗଲାଲି ତ ଆଗକେ ଭାଗବି, ଏନୁ ଫେର୍ ହେଲମେଟ୍ ଚାଲି ଚାଲି ଆନି ଦେବି। ଗାଡ଼ିଟା ପାର୍ ହେଲା ମାନେ ମୁଇଁ ବି ପଲାବି। ତ ଚାଲୁ, ଭିଡ଼ିଓକେ ନେ ଏଣ୍ଡ କର୍ମା। ଏଣ୍ଡ ନି ନା ଘରୁ ନି କରୁ, ସିଧା ଘରକେ ପହଞ୍ଚିଲେ ଏଣ୍ଡ କର୍ମା। କାଏଁଯେ ବୋଇଲେ ଇନୁ ଆଉ ଅଧା ଘଣ୍ଟା, ଘଣ୍ଟାଟେର ବାଟ ହେ। ତ ସିଧା ଘାଟି ହେଇକିନା ପାର୍ ହେଇକେ ଲାଗ୍ବା ମତେ। ଭିୟୁକେ ଦେଖିକିନା ଜାନି ପାରୁଥିବ କି ସନସେଟ୍ ହଉଛେ, ମାନେ ରାତି ହେବା ମତେ ଘରକେ ପହଞ୍ଚିବାର୍କେ। ତ ଆଜିର୍ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ। ଚାଲୁ ତ ବାଏ ବାଏ। रोग है लगा हुआ जो लिखता हर बात पे, मिलूंगा मैं मरा हुआ नशेड़ियों के साथ में। उस रात में मौजूद था जो तेरा है वजूद, बेटे नाचते हैं तेरे जैसे लड़के मेरी छाट पे। जज्बात से लड़ा।